ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଜୁହାର, ପହେଲା ମୁଖିଆ ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ମାସିକ ରେଡିଓ କାର୍ଯ୍ୟକ୍ରମ ମନ୍ କି ବାତ୍‌କେ ଆଜ୍ ପୁରଲା 11 ବଛର। ରାଏଜେ ଆଦି କର୍ମଯୋଗୀ ଅଭିଯାନର ଗ୍ରାମ ସଭା ମାନକେ 5500ନୁ ଅଧିକା ଗ୍ରାମ କାର୍ଯ୍ୟ ଯୋଜନାକେ ମିଲିଛେ ଅନୁମୋଦନ। ପିଞ୍ଜରା ଭିତରେ ମାଛ୍ ଚାଷ ପଦ୍ଧତି ହୀରାକୁଦନୁ ବହୁତଟେ ସମ୍ଭାବନାକେ ବାସ୍ତବ ରୂପ ଦେବା, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଗାଁନୁ ସହର ତକ୍ ମା ଦୁର୍ଗାଙ୍କର ମୃଣ୍ମୟୀ ମୂର୍ତ୍ତିର କରାଯାଉଛେ ବିସର୍ଜନ। ଆଉର୍ ଲଘୁଚାପ ବର୍ଷା ହେଲେ ଭିଲ୍ ରାଏଜେ ବନ୍ୟା ଡର ନାଏନ, କହେଲେ ଜଲସମ୍ପଦ ବିଭାଗ ସର୍ବୋଚ୍ଚ ଯନ୍ତ୍ରୀ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ମାସିକ ରେଡିଓ କାର୍ଯ୍ୟକ୍ରମ ମନ୍ କି ବାତ୍‌କେ ଆଜ୍ 11 ବଛର ପୂରିଛେ। 2014 ମସିହା ଆଜିର ଦିନେ ମନ୍ କି ବାତ୍ର ପହେଲା ସଂସ୍କରଣ ଆକାଶବାଣୀ ତରଫୁ ପ୍ରସାରଣ କରାଯାଇଥିଲା। ଗଲା 28 ତାରିଖ ଦିନ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି 126 ନମ୍ବର ସଂସ୍କରଣ ଥି ଦେଶବାସୀଙ୍କୁ ସମ୍ବୋଧିତ କରିଥିଲେ। ଇତାର ଭିତରେ ମନ୍ କି ବାତ୍ ଖାଲି ଗୁଟେ ରେଡିଓ କାର୍ଯ୍ୟକ୍ରମ ହେଇକରି ନାଇଁ ରହି, ଇଟା ସାଂସ୍କୃତିକ ଆର୍ ସାମାଜିକ ବିଚାରଧାରାର ଉନ୍ନତ ସଂସ୍କରଣ ହେଇକରି ଦେଶର ଫି ଇଲାକାକେ ପହଞ୍ଚି ପାରିଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଗଲା 11 ବଛର ଭିତରେ ଇ କାର୍ଯ୍ୟକ୍ରମ ଜରିଏ ସାମାଜିକ, ସାଂସ୍କୃତିକ, ପରିବେଶ ବାବଦ ଭିନ୍ ଭିନ୍ ଘଟଣା ଉପରେ ଆଲୋଚନା କରିଛନ୍। ଇ କାର୍ଯ୍ୟକ୍ରମ ପ୍ରଧାନମନ୍ତ୍ରୀ ଆଉ ଦେଶର ସାଧାରଣ ଲୋକର ଭିତରେ ଭାବର ଆଦାନ ପ୍ରଦାନର ଗୁଟେ ଗୁରୁତ୍ୱପୂର୍ଣ୍ଣ ଜରିଆ ପାଲଟିଛେ। ଗାନ୍ଧୀ ଜୟନ୍ତୀ ଅବସରେ ଗଲା କାଏଲ୍ ସାରା ରାଏଜେ ଆଦି କର୍ମଯୋଗୀ ଅଭିଯାନ ଥି ହେଇଥିବାର ସ୍ୱତନ୍ତ୍ର ଗ୍ରାମ ସଭାନୁ 5500ନୁ ଅଧିକା ଗ୍ରାମ କାର୍ଯ୍ୟ ଯୋଜନା ଅନୁମୋଦନ କରାଯାଇଛେ। ଇଟା ଆଦିବାସୀ ଇଲାକାନୁ ଅନ୍ତର୍ଭୁକ୍ତୀକରଣ, ଭାଗିଦାରୀ ଆର୍ ଉତ୍ତରଦାୟିତ୍ୱ ଶାସନ ମିଶନର ଦୃଷ୍ଟିକୋଣକେ ଆହୁରି ବରକସ୍ କରିପାରବା ବୋଲିକରି ଆଶା କରାଯାଉଛେ। ସୂଚନା ଅନୁସାରେ ପ୍ରଧାନମନ୍ତ୍ରୀଙ୍କର ଦୂରଦୃଷ୍ଟି ସମ୍ପନ୍ନ ନେତୃତ୍ୱ ଥି ଜନଜାତି ବ୍ୟାପାର ମନ୍ତ୍ରଣାଳୟ ତରଫୁ ଆଦି କର୍ମଯୋଗୀ ଅଭିଯାନ ମୂଲ ହେଇଛେ। ଇଟା ଧରତୀ ଆବା ଜନଜାତୀୟ ଉତ୍କର୍ଷ ଅଭିଯାନର ଗୁଟେ ଭାଗ ଆଏ। ଅଭିଯାନ ଥି ଓଡ଼ିଶାର 22ଟା ଜିଲ୍ଲାର 213ଟା ବ୍ଲକର 7623ଟା ଗାଁ ସାମିଲ ହେଇଛନ୍। ଇତାର ସଫଲ ରୂପାୟନ ଲାଗି 1 ଲାଖ ଆଦି ସାଥୀ ଆର୍ 30,000 ଆଦି ସହଯୋଗୀଙ୍କୁ ଭିଲ୍ ଯୋଡ଼ା ଯାଇଛେ। ଇଥିର୍ ଲାଗି ରାଜ୍ୟର ସବୁ ଜିଲ୍ଲାନୁ 50ନୁ ଏତ୍କା ସିଭିଲ ସୋସାଇଟି ଅର୍ଗାନାଇଜେସନକେ ଭିଲ୍ ସହଭାଗୀ କରାଯାଇଛେ। ବଛା ଯାଇଥିବାର ଗାଁ ମାନକେ ଆଦି ସେବା କେନ୍ଦ୍ର ଥାପନା କରାଯିବା। ଇତାର ଜରିଏ ଇଲାକାର ଲୁକ୍କୁ ଭିନ୍ ଭିନ୍ ସେବା ଯୁଗେଇ ଦିଆଯିବା। ହୀରାକୁଦ ଜଲଭଣ୍ଡାରନୁ ପିଞ୍ଜରା ଭିତରେ ମାଛ୍ ଚାଷ ପଦ୍ଧତି ବହୁତଟେ ସମ୍ଭାବନାକେ ବାସ୍ତବ ରୂପ ଦେବା ବୋଲିକରି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ହୀରାକୁଦ ଜଲଭଣ୍ଡାରନୁ ପିଞ୍ଜରା ଭିତରେ ମାଛ୍ ଚାଷ ଲାଗି ଆଜ୍ ସାଧାରଣ ସୁବିଧା କେନ୍ଦ୍ର ଉଦ୍ଘାଟନ କରିକିରି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍, ଇ ବ୍ୟବସ୍ଥା ଓଡ଼ିଶାର ମାଛ ଚାଷ ଉତ୍ପାଦନ ଥି ନୂଆ ଅଧ୍ୟାୟ ଯୋଡ଼ବା। ସମ୍ବଲପୁର ଇଲାକାନ ଇହାଦେ 500 କୋଟି ଟଙ୍କାର ମାଛ ଉତ୍ପାଦନ ହେଉଛି। ଆଗକେ ଇଟା ଆହୁରି ବଢ଼ାଯିବା। ଇଥିର୍ ଲାଗି ମାଛ ଚାଷ ଆର୍ ମାଛ ମଞ୍ଜି ଉତ୍ପାଦନକେ ତୁର୍ତି କରବାର୍ ଲାଗି ସମ୍ବଲପୁର ପାଖର ବସନ୍ତପୁର ଠାନେ ଆଧୁନିକ ମାଛ ଚାଷ ତାଲିମ କେନ୍ଦ୍ର ଥାପନା କରାଯିବା ବୋଲି ଶ୍ରୀ ପ୍ରଧାନ କହିଛନ୍। ଇ ଅବସରରେ ରାଜ୍ୟ ମତ୍ସ୍ୟ ଆର୍ ପ୍ରାଣୀ ସମ୍ପଦ ବିଭାଗ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କହିଛନ୍, ଇହାଦେ ହୀରାକୁଦ ଜଲଭଣ୍ଡାରନୁ 37ଟା ପିଞ୍ଜରା ଥି ମାଛ ଚାଷ କରାଯାଉଛେ। ସରକାରୀ ସ୍ତର ଥି ସମ୍ବଲପୁର ଜିଲ୍ଲାନୁ ମାଛ ଚାଷ ଥି ବଛରକ 1000 କୋଟି ଟଙ୍କା ଆୟ ଲକ୍ଷ୍ୟ ରଖାଯାଇଛେ ବୋଲି ମନ୍ତ୍ରୀ କହିଛନ୍। ଉଦ୍ଘାଟନୀ ସମାରୋହ ଥି ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ଭିଲ୍ ଉପସ୍ଥିତ ଥିଲେ। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଜ୍ ସୁବର୍ଣ୍ଣପୁର ଠାନେ ନୂଆ ବସଷ୍ଟାଣ୍ଡ ନିର୍ମାଣ ପ୍ରକଳ୍ପର ଭିତ୍ତିପ୍ରସ୍ତର ସ୍ଥାପନ କରିଛନ୍। 3 ଏକର ଜାଗା ଥି ତିଆର ହେବାର୍କେ ଥିବା ଇ ଅତ୍ୟାଧୁନିକ ବସଷ୍ଟାଣ୍ଡ ଲାଗି 58 କୋଟି 36 ଲାଖ ଟଙ୍କା ଖର୍ଚ୍ଚା କରାଯିବା। ବସଷ୍ଟାଣ୍ଡ ତିଆର ହେଲେ ଜିଲ୍ଲାବାସୀଙ୍କର ବହୁତ ଦିନର ଆବଶ୍ୟକତା ପୂରଣ ହେବା ବୋଲିକରି ଇ ଅବସରେ ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। ଏଇ କଥା ସୋନପୁରବାସୀ ଯେବେ ବାରମ୍ବାର ଆମର ଦୃଷ୍ଟିକୁ ଆଣିଲେ, ତାକୁ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ମାଝୀଙ୍କର ସାଙ୍ଗରେ ଆଲୋଚନା କରିକରି 58 କୋଟି 36 ଲକ୍ଷ ଟଙ୍କା ଅନୁଦାନ ଦିଆଗଲା, ଟେଣ୍ଡର କରାଗଲା, OBCC tender ପାଇକରି ବର୍ତ୍ତମାନ ଅଗଷ୍ଟ ମାସରେ ତାର ଏଗ୍ରିମେଣ୍ଟ ହେଲା ପରେ, ପୂଜା ସବୁଆଡ଼େ ସରିଲା ପରେ ଆଜି ଆପଣଙ୍କର ବସଷ୍ଟାଣ୍ଡର ଭିତ୍ତିପ୍ରସ୍ତର ସ୍ଥାପନ କରିବା ପାଇଁ ଆମେ ଏଠି ଆସିଛୁ। ଶିଳାନ୍ୟାସ ଉତ୍ସବ ଥି ବଲାଙ୍ଗୀର ସାଂସଦ ସଙ୍ଗୀତା କୁମାରୀ ସିଂଦେଓ, ଜିଲ୍ଲାପାଳ ନୃପରାଜ ସାହୁଙ୍କର ସହିତେ ପୌରାଧ୍ୟକ୍ଷା ତାମସୀ ତମସ୍ମିତା ନାୟକ, ଆରକ୍ଷୀ ଅଧୀକ୍ଷକ ନାରାୟଣ ନାୟକ ପ୍ରମୁଖ ଉପସ୍ଥିତ ଥିଲେ। ପୁରୀର ନୂଆ ରଘୁନନ୍ଦନ ଲାଇବ୍ରେରୀ ଜାଗାନୁ ଡିଜିଟାଲ ଲାଇବ୍ରେରୀ ତିଆର କରାଯିବା ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ମନ୍ତ୍ରୀ କହିଛନ୍, ଇ ନୂଆ ଲାଇବ୍ରେରୀର ନାଁ ଜ୍ଞାନ ଯଜ୍ଞ ମଣ୍ଡପ ରଖାଯିବା। ଲାଇବ୍ରେରୀ ସଙ୍ଗେ ଗୁଟେ ଗବେଷଣା କେନ୍ଦ୍ର ଭିଲ୍ ତିଆର କରାଯିବା। ଶ୍ରୀ ଜଗନ୍ନାଥ ମନ୍ଦିର ପ୍ରଶାସନ ତରଫୁ ଇ ଲାଇବ୍ରେରୀନ ଭକ୍ତ ଆର୍ ଗବେଷକମାନକୁ ଡିଜିଟାଲ ସୁବିଧା ଯୁଗେଇ ଦେବାର ସହିତେ ବିରଳ ମନ୍ଦିର ରେକର୍ଡ, ରୀତିନୀତି, ପବିତ୍ର ମାଦଳା ପାଞ୍ଜି, ତାଳପତ୍ର ପାଣ୍ଡୁଲିପି ଆର୍ ଐତିହ୍ୟକେ ସଂରକ୍ଷିତ କରି ରଖାଯିବା। ପୁରୁନା ବହି ଆର୍ ତଥ୍ୟ ସାଙ୍ଗେ ଭିନ୍ ଭିନ୍ ନଥିପତ୍ରର ଡାଟାବେସ୍ ବିଲ୍ ତିଆର କରାଯିବା, ଯେନ୍ଟା କି ଜଗନ୍ନାଥ ସଂସ୍କୃତି ଗବେଷକମାନଙ୍କର କାମ ଥି ଆସବା ବୋଲିକରି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ଦଶରା ମାସର ଉଜଲ ପଖର ଏକାଦଶୀ ତିଥି ଅବସରେ ଆଜ୍ ପୁରୀ ଶ୍ରୀମନ୍ଦିରନ କାର୍ତ୍ତିକ ନୀତି ମୂଲ ହେଇଛେ। ଇ ଅବସରେ ଶ୍ରୀ ବିଗ୍ରହମାନଙ୍କର ରାଧା ଦାମୋଦର ବେଶ ସାଙ୍ଗେ ବାଳଭୋଗ ନୀତି ହେଇଛେ। ମହାପ୍ରଭୁମାନେ ରାଧା ଦାମୋଦର ବେଶ ଥି ମାସେ ତକ୍ ଭକତମାନକୁ ଦର୍ଶନ ଦେବେ। କାର୍ତ୍ତିକ ମାସର ସବୁ ନୀତିକାନ୍ତି କାର୍ତ୍ତିକ ପୁନି ତକ୍ ଚାଲବା। ମହାପ୍ରଭୁଙ୍କର ରାଧା ଦାମୋଦର ବେଶ ଆର୍ ବାଳଭୋଗ ପାଇବାର ଲାଗି ହବିଷ୍ୟାଳୀମାନେ କାର୍ତ୍ତିକ ବ୍ରତ ପାଳନ କରସନ୍। କାର୍ତ୍ତିକ ବ୍ରତର ଲାଗି ଶ୍ରୀକ୍ଷେତ୍ର ପୁରୀନୁ ପ୍ରଶାସନ ତରଫୁ ହବିଷ୍ୟାଳୀମାନଙ୍କର ଲାଗି ସବୁ ପ୍ରକାରର ସୁବିଧା କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ଗାଁନୁ ସହର ତକ୍ ଆଜ୍ ଜଗତ୍ ଜନନୀ ମା ଦୁର୍ଗାଙ୍କର ଭସାଣୀ ଉତ୍ସବ ହେଉଛେ। ମୃଣ୍ମୟୀ ମୂର୍ତ୍ତିମାନକୁ ଶୋଭାଯାତ୍ରା ଥି ନିଆଯାଇକରି ବିସର୍ଜନ କରାଯାଉଛେ। ପାରମ୍ପରିକ ବାଦ୍ୟ, ଘଣ୍ଟ, ଶଙ୍ଖ, ବାଜା ଆର୍ ନାଚ ଗୀତ ଭିତରେ ମାଙ୍କର ଶୋଭାଯାତ୍ରା କରାଯାଉଛେ। ଶ୍ରୀକ୍ଷେତ୍ର ପୁରୀନୁ ଆଜ୍ ଗୋସାଣୀ ଉତ୍ସବ ହେଉଛେ। ସହରେ ପୂଜା ପାଉଥିବାର ସବୁ ମୃଣ୍ମୟୀ ମୂର୍ତ୍ତିମାନକୁ ଆଜ୍ ବିସର୍ଜନ କରାଯାଉଛେ। ମା ବିମଳାଙ୍କର ପ୍ରତିନିଧି ମା କାକୁଡ଼ିଖାଇଙ୍କର ଗଲାକାଏଲ୍ ଦଶହରା ଥି ପରମ୍ପରା ଅନୁସାରେ ବିସର୍ଜନ କରାଯାଇଛେ। ଅଲଗା ଗୋସାଣୀମାନକୁ ଶ୍ରୀମନ୍ଦିର ସାମ୍ନା ବଡ଼ଦାଣ୍ଡନୁ ପହେଲା ଦେବୀ ସଭା ଥି ସାମିଲ କରାଯାଇଥିଲା। ଏକାଦଶୀ ଅବସରେ ମହାପ୍ରଭୁମାନଙ୍କର ମହାଦୀପ ଉଠବାର ଉତରୁ ଗୋସାଣୀମାନଙ୍କର ବିସର୍ଜନ କରାଯିବା। ନୂଆପଡ଼ା ଜିଲ୍ଲା ଟାନୱାଟର ଆରାଧ୍ୟ ଦେବତା କଣା ଭଏରାଙ୍କର ଦଶରା ଛତର ଯାତ୍ରା ହେଇଯାଇଛେ। ନବମୀ ଆର୍ ଦଶମୀ 2 ଦିନ ଧରିକରି ଦେବତା ଟାନୱାଟ ଗାଁ ବୁଲିକରି ପୂଜା ପାଏସନ୍। ଏକାଦଶୀ ଦିନ ଆଜ୍ କଣା ଭଏରା ଆର୍ ଧୁରୁଆ ବୁଢ଼ା ଗାଁ ବାହାରେ ପୂଜା ପାଇଛନ୍। ଓଡ଼ିଶା ଲଳିତକଳା ଏକାଡେମୀ ତରଫୁ ବିକଶିତ ଭାରତ ଚିତ୍ରକଳା କର୍ମଶାଳା ଗଲାକାଏଲ୍ ଭୁବନେଶ୍ୱର କଳିଙ୍ଗ ଆର୍ଟ ଗ୍ୟାଲେରୀନ ହୋଇଯାଇଛେ। ଇ ଚିତ୍ରକଳା କର୍ମଶାଳା ଥି 117 ଜଣ ଚିତ୍ରଶିଳ୍ପୀ ଭାଗ ନେଇକରି ନିଜର ବିକଶିତ ଭାରତକେ ଚିତ୍ର ରୂପ ଦେଇଛନ୍। କାର୍ଯ୍ୟକ୍ରମ ଥି ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି ବିଭାଗ ସଚିବ ଡକ୍ଟର ବିଜୟ କେତନ ଉପାଧ୍ୟାୟ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଆଏବା 9 ତାରିଖ ତକ୍ ଇ ଚିତ୍ରମାନେ ପ୍ରଦର୍ଶିତ ହେବା। ସମ୍ବଲପୁର ଜିଲ୍ଲା ଧନକଉଡ଼ା ବ୍ଲକ ଦେବେଇପାଲି ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରର ନୂଆ କୋଠାକେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଜ୍ ଉଦ୍ଘାଟନ କରିଛନ୍। ପୁରୁନା ସ୍ୱାସ୍ଥ୍ୟ କେନ୍ଦ୍ରକେ ସମ୍ପ୍ରସାରିତ କରିକରି ଇ ନୂଆ ତିନ୍ ମହଲା କୋଠା ବନାଯାଇଛି। ଏଥି 40ଟା ଶଯ୍ୟାର ବ୍ୟବସ୍ଥା କରାଯାଇଛି। ନଗର ଉନ୍ନୟନ ମନ୍ତ୍ରୀ କୃଷ୍ଣଚନ୍ଦ୍ର ମହାପାତ୍ର ଆଜ୍ ଦିନକିଆ ନୂଆପଡ଼ା ଗସ୍ତ କରିଥିଲେ। ଇ ଅବସରେ ମନ୍ତ୍ରୀ ଶ୍ରୀ ମହାପାତ୍ର ଜିଲ୍ଲାସ୍ତରୀୟ ଅଧିକାରୀମାନଙ୍କର ସଙ୍ଗେ ଭିନ୍ ଭିନ୍ କାମର ସମୀକ୍ଷା କରିଛନ୍। ଖାସ୍ କରି ଜିଲ୍ଲାର ତିନ୍ହି ବିଜ୍ଞପିତ ଅଞ୍ଚଳ ପରିଷଦନୁ 24 ଘଣ୍ଟିଆ ପିଇବାର ପାଏନ୍ ଯୋଗାଣ ବ୍ୟବସ୍ଥାର ତଦାରଖ କରିଛନ୍। ଖରିଆର ରୋଡ୍ ଏନ୍ଏସି ନୂଆ କାର୍ଯ୍ୟାଳୟ ଲାଗି 350 କୋଟି ଟଙ୍କା ଦିଆଯାଇଥିବାର ବେଲେ ଆହୁରି 1 କୋଟି ଟଙ୍କା ଦିଆଯିବା ବୋଲି ମନ୍ତ୍ରୀ ପ୍ରତିଶ୍ରୁତି ଦେଇଛନ୍। ବୈଠକ ଥି କଳାହାଣ୍ଡି ସାଂସଦ ମାଳବିକା ଦେବୀଙ୍କର ସହିତ ପୌର ଆଉ ପ୍ରଶାସନିକ ଅଧିକାରୀମାନେ ଉପସ୍ଥିତ ଥିଲେ। ଲଘୁଚାପ ବର୍ଷା ଲାଗି ନୂଆପଡ଼ା ଜିଲ୍ଲାର ଭିନ୍ ଭିନ୍ ଇଲାକାନ ବନ୍ୟା ପରିସ୍ଥିତି ଦେଖାଦେଇଛେ। ସୁନ୍ଦର ନଦୀ ସହିତ ଜିଲ୍ଲାର ଭିନ୍ ଭିନ୍ ନଏଦ୍ନ ବଏଡ଼ ପାଏନ୍ ଯାଉଛେ। ସୁନ୍ଦର ନଦୀନ ପଲସଦା ବ୍ରିଜ୍ ଉପରେ ବଏଡ଼ ପାଏନ୍ ଯାଉଥିବାରନୁ ଯା ଆସ୍ ବନ୍ଦ ହେଇଯାଇଛେ। ଜବର ବର୍ଷା ହେବାରନୁ ତିଖାଲି ଜଲଭଣ୍ଡାରନ ପାଞ୍ଚଟା ଗେଟ୍ ଦେଇକରି ବଏଡ଼ ପାଏନ୍ ଛଡ଼ା ଯାଉଛେ। ଯୋଡ଼ାମୁଣ୍ଡା ପ୍ରକଳ୍ପନୁ ଭିଲ୍ ପାଏନ୍ ଛଡ଼ା ଯାଉଛେ। ପାଏନ୍ପାଗ। ବଙ୍ଗୋପସାଗରନ ହେଇଥିବାର ଗଭୀର ଅବପାତ ପାରାଦୀପ ଆର୍ ଗୋପାଳପୁର ହେଇକରି ପାର କରିଛେ। ଇତାର ପ୍ରଭାବ ଥି ରାଇଜର ଭିନ୍ ଭିନ୍ ଜାଗାନୁ ଝଁକେର୍ ଲାଗି ରହିଛେ। ଖାସ୍ କରି ଦକ୍ଷିଣ ଓଡ଼ିଶାନୁ ଜବର ବର୍ଷା ହେଉଛେ। ଗଲା 24 ଘଣ୍ଟା ଭିତରେ କୋରାପୁଟ ଜିଲ୍ଲାନୁ ଜବର ବର୍ଷା ହେବାରନୁ ଭିନ୍ ଭିନ୍ ଜାଗାନୁ ବନ୍ୟା ପରିସ୍ଥିତି ଦେଖାଦେଇଛେ। ଗଞ୍ଜାମ ଜିଲ୍ଲାର ଭିନ୍ ଭିନ୍ ଇଲାକାନୁ ଭିଲ୍ ଜବର ବର୍ଷା ଲାଗି ବନ୍ୟା ସ୍ଥିତି ଦେଖାଦେଇଛେ। ଜବର ବର୍ଷା ଲାଗି ରହିଥିଲେ ଭିଲ୍ ରାଇଜେ ବନ୍ୟାର ଡର୍ ନାଇଁନ ବୋଲି ଜଲସମ୍ପଦ ବିଭାଗ ସର୍ବୋଚ୍ଚ ଯନ୍ତ୍ରୀ ଚନ୍ଦ୍ରଶେଖର ପାଢ଼ୀ କହିଛନ୍। ସେ କହିଛନ୍, ରାଜ୍ୟର 89ଟା ବ୍ଲକନ ବର୍ଷା ରେକର୍ଡ କରାଯାଇଛେ। ବଂଶଧାରା ନଦୀ ଛଡ଼ା ଅଲଗା କେନ୍ସି ନଦୀନ ବନ୍ୟା ଡର୍ ନାଇଁ ଦେଖାଦେଇ। ବର୍ଷା ଲାଗି ମହାନଦୀର ଜଲସ୍ତର ବଢ଼ୁଛେ, ହେଲେ ସେନ ଭିଲ୍ ବନ୍ୟା ଡର୍ ନାଇଁନ। ଇହାଦେ ହୀରାକୁଦ ଜଲଭଣ୍ଡାରନୁ ନଅଟା ଗେଟ୍ ଦେଇକରି ପାଏନ୍ ଛଡ଼ା ଯାଉଛେ। ରେଙ୍ଗାଲି, ଇନ୍ଦ୍ରାବତୀ, କୋଲାବ ଜଲଭଣ୍ଡାରନୁ ଜଲସ୍ତର ସ୍ଥିର ରହିଛେ ବୋଲି ଶ୍ରୀ ପାଢ଼ୀ କହିଛନ୍। ଶେଷେ ମୁଖିଆ ଖବର ଫେର୍ ଘାଏ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ମାସିକ ରେଡିଓ କାର୍ଯ୍ୟକ୍ରମ ମନ୍ କି ବାତ୍‌କେ ଆଜ୍ ପୁରଲା 11 ବଛର। ରାଏଜେ ଆଦି କର୍ମଯୋଗୀ ଅଭିଯାନର ଗ୍ରାମସଭା ମାନକେ 5500ନୁ ଏତକା ଗ୍ରାମ କାର୍ଯ୍ୟ ଯୋଜନାକେ ମିଲିଛେ ଅନୁମୋଦନ। ପିଞ୍ଜରା ଭିତରେ ମାଛ ଚାଷ ପଦ୍ଧତି ହୀରାକୁଦନୁ ବହୁତଟେ ସମ୍ଭାବନାକେ ବାସ୍ତବ ରୂପ ଦେବା, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଗାଁନୁ ସହର ତକ୍ ମା ଦୁର୍ଗାଙ୍କ ମୃଣ୍ମୟୀ ମୂର୍ତ୍ତି କରାଯାଉଛେ ବିସର୍ଜନ। ଆଉର୍ ଲଘୁଚାପ ବର୍ଷା ହେଲେ ଭିଲ୍ ରାଏଜେ ବନ୍ୟାର ଡର୍ ନାଇଁନ, କହେଲେ ଜଲସମ୍ପଦ ବିଭାଗ ସର୍ବୋଚ୍ଚ ଯନ୍ତ୍ରୀ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।